ସକାଲୁ ସକାଲୁ ଷ୍ଟାର୍ଟ ହେଇଗଲାନ ମୋର୍, ଆରୁ ଚାଲିଛେ ଇଟା ମୋର୍ ଚକେଲବନା। ପହେଲା ପହେଲା ଦୁଇଟା କୁଟ କୁଟି, ତାର୍ ପଛେ ଏଛେନ୍ ଇଟା ଗୋଲ୍ ହେଇ ବସିଛେ। ହେନ୍ତା ହେସି ଘାଏ ଘାଏ, କାଁ ହେଲା ଯେ। ଆରୁ ଇଟା ବର୍ଷା ହେଇଥିଲା, ନିନି ଇଟା ବାହାରି ଗଲାନ ସ୍କୁଲ, ଆଜ୍ଞା ଇଟା ଇଆଡ଼େ ବାହାର କରୁଛନ୍ ଗାଡ଼ି, ମୁଇଁ ଇଟା ଟିଫିନ୍ ଧରିକରି ବସିଛେଁ ରେଡ଼ି। ଅଧା କାମ ରହିଯାଇଛେ, ତେଲ୍ ବାସି କାମ ସାରମା। ଆଜି ବାଦଲ କରିଛେ ସବୁଆଡ଼େ। ଦିନେ ପଢ଼ା ହେବା, ତାରପରେ କାଲକେନୁ ଛୁଟି, ସୋମବାର ଦିନେ, ଜାନି କେଁ? ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ଭ୍ଲଗ୍‌କେ ସମସ୍ତଙ୍କୁ ସ୍ୱାଗତ। ଆଶା କରୁଛେଁ ଆପଣମାନେ ସମସ୍ତେ ଭଗବାନଙ୍କ ଆଶୀର୍ବାଦରୁ ଭଲସେ ଥିବେ। ଆମେ ବି ଚାଲିଛେ ହେନ୍ତା ଆମର। ଆଜି ହେଇଗଲାନ ମଙ୍ଗଳବାର, ତାରିଖ ହେଇଗଲାନ 25 ତାରିଖ। ଚାଲୁନ୍ ଆଜିର ଭ୍ଲଗ୍ ଭିଡ଼ିଓକେନୁ ଷ୍ଟାର୍ଟ କରିଦେବାନ। ଟାଇମ୍ ହେଇଗଲାନ, 8 ବାଜିଗଲାନ ଭଲିଆ ଲାଗୁଛେ। ମୁଇଁ ତ ଭଲ୍ କରି ଘଣ୍ଟା ସିଆଡ଼େ ପାଇପ୍ ଚାଲୁଛେ ତ ଇଆଡ଼େ ନି ଇଟା ଦିଶବାର, ହେଥିର୍ ଲାଗି ବନ୍ଦ ହେଇଯାଇଛେ ଲାଇନ୍‌ରଟା। ଠିକ୍ ଅଛେ, ଚାଲୁନ୍ ଆଜିର ଭ୍ଲଗ୍ ଭିଡ଼ିଓକେନୁ କଣ୍ଟିନ୍ୟୁ କରିଦେବାନ। ପୂଜା ପାଠ ସରିଗଲାନ। ପୂଜା ଘରେ ଟିକେ ରହିଦେଲେ ଏତେ ଝାଲ ଦେଇଥିଲା ଏଇ ସବୁଆଡ଼େ ଯେ ନି କହୁନ, ପୁରା ଏତେ ଗରମ ଲାଗୁଛେ ଯେ ଖରା ମିକ୍ସ ବାଦଲ ହଉଛେ ପୁରା। ଏନ୍ତା ଥି ତ ପୁରା ବେଶୀ ଗୁଲଗୁଲି ଲାଗ୍ସି ଆର୍ ବେଶୀ ବାଧି ଯାଏସି ଏଇ ଟାଇମ୍‌ରେ ପୁରା ଦିହିକେ। ଏତେ ଗରମ ଲାଗ୍ସି ଯେ ନି କହନ। ଏଟା ନିନି ମାନଙ୍କର ତ ସକାଳ ସ୍କୁଲ ହେଇଛେ, କାଲକେନୁ ଛୁଟି ହେବାର ଆର୍ ଫିର୍ ସୋମବାର ଦିନ ଖୁଲବାର 10 ବଜେନୁ। ଏତ୍‌କେ ତ ଆର୍ ନି କହନ, 10 ବଜେ ତକ୍ ଫୁରସତ୍ ନିନ। ରନ୍ଧା ବଢ଼ା କରିକି ବଟାଲେ ଯେ ଏମାନଙ୍କୁ। ଚାଲୁନ୍ ଆଜିର ଭ୍ଲଗ୍ ଭିଡ଼ିଓକେନୁ ଷ୍ଟାର୍ଟ କରିଦେମାନ, କାଣା କାଣା କର୍ମା ଯେ ଦେଖମା। ଚାଲୁନ୍, ଏଟା ତ ଭାତ ହେଇଯିବା ନା ଆମର ଭଲିଆ ଲାଗୁଛେ ଟିକେ ଟିକେ ମତେ। ଆରୁ ଲାଇନ୍ ଥିଲା ବେଲେ ରନ୍ଧା ସରି ଯାଇଥିଲୁ। ଯେନ୍‌ମାନେ ତ ମୋର୍ ଭିଡ଼ିଓ ଦେଖିଛନ୍, ଜାନିଛନ୍। ଆର୍ ମୁଇଁ ସେଟା କଲର୍ ଲଗେଇଥିଲି ମୁଡ଼ନି ଧୋଇବାର ତେଲ୍, ଦେଖୁନ୍ ତେଲ୍ ମାଖଲା ଏନ୍ତା ହେଇକରି ପୁରା ମସ୍ତ ହେଇଛି, ଧୋଇବାକେ ବି ନି ପଡ଼େ। ଆରୁ ବାକି ସେ ମୁଛଲାରେ ଯେନ୍ ଚିହ୍ନା ଚିହ୍ନି ଦାଗ ଦୁଗା ଟିକେ ଲାଗ୍ବା ବୋଲିକରି ସେନେ ଗୁଟେ ଫଟା ଟୁଟା କପଡ଼ାଟେ ମୁଛଲା ଉପରେ ଦେବାକେ ପଡ଼୍ସି। ଫଟା ଟୁଟା ନି ହେଲେ ବି ଅଲଗା ଗୁଟେ ଅଡ୍ ଟାଇପ୍‌ର କଲର୍‌ର କପଡ଼ାଟେ ଦେଲେ ଯେ ନି ହେଲେ ସେ ମୁଛଲା ଖୋଲିଥିନି ରଚି ଯିବା କାଏଁ ଏଥରଟା ଲାଗିଲା ହେଇକରି। ଠିକ୍ ଅଛେ, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଭିଡ଼ିଓକେ ଏନ୍ଜୟ କରୁନ୍। ଆଜି ଦିନ ଭର କାଣା କାଣା କର୍ମା ଯେ ଦେଖମା, ଚାଲୁନ୍। ଜରି ବୁଟି କେତେ, ଜରି ବୁଟି, ଜର ବୁଟି। ଏଟା ଚାଲିଛେ ମୋର୍ ଶାଗ୍ ରନ୍ଧା, ପାଏନ୍ କେତେ ବାହାରୁଛେ ଶାଗ୍ ଥି। ଏଟା ଦାଏଲ୍। ରନ୍ଧା ବଢ଼ା ତ ସବୁ ସରଲା, ଏଟା ଟିକେ ବସିଛେଁ ଇଆଡ଼େ, କପଡ଼ା ଲତା କାଚସି। ବାଦଲ ବାଦଲ, ମେଘ ମେଘ, ଖରା ଖରା, କାଣା କହୁଛି ଯେ ନି କହନ ରେ ବା, କାଣା କହେବ ଖରାର ଅବସ୍ଥା। ଚାଲିଛେ ବାରିଆଡ଼େ ଆସିକରି ଟିକେ ଧୁଲି ଧୁଲବାର। ମେଲା ହେଇଥିଲା ତ, ନିନି ହେଟା ଗାଧୁଛି। ଭୋଗ୍ ନି କରବାର୍, ନି ଗାଧେଁ ତାହେଲେ ବୋଲୁଥିଲା ବାବୁ। ସେ କମ୍ପ୍ୟୁଟର କ୍ଲାସ୍ କରି ଯାଇଥିଲା, ସିଙ୍ଗଡ଼ା, ଚଉଲ୍ ବରା, କାକରା ମାନେ ଆନିଥିଲା। ତାର୍ ବହେନ୍‌କେ ଅଟକିଥିଲା, ସେ ସ୍କୁଲନୁ ଆଇଲେ ଯେ ଖାଏମି ବୋଲିକରି ତ ଆଇଲା, ଇ ଖାଇଲେ ବେଲେ ଆର୍ ଭୋଗ୍ କରବା କାଏଁ ହେଲେ, ଗାଧି ଦିଅ ଆର୍ ପାଏନ୍ ଟିକେ ପିଇକରି ପଛେ ଥିବ, ଭାତ୍ ନି ଖାଇଲେ ବି ବୋଇଲି ମୁଇଁ ହେଟା। କାଲି ତ ମୁଇଁ ମୋଟେ ଇଆଡ଼େ ଆସି ନି ପାରି ଧୁଲି ଆଡ଼େ, ଆର୍ ଧୁଲି ବି ନି। ଆଜି ଟିକେ ଆଇଛେଁ ଇଟା ହେଥିର୍ ଲାଗି। ପବନ ମାରୁଛେ, ବାଦଲ ବାଦଲ କରିଛେ, ପୁରା ମସ୍ତ ଲାଗୁଛେ। ବାଦଲ ପୁରା ଢାପି ଦେଲାନ, ଆଇଲେ ତ ପୁରା ବଢ଼େ ବର୍ଷା ହେବା ପୁରା। ଯେନ୍ତା ମେଘ କରୁଛେ, ଖରା କରୁଛେ, ଯେ ନି କହନ। ଆର୍ ଏଇଟା ଭାତ ନିଆଡ଼େ ଆନଲିନ ଖାଇବାର୍ ଲାଗି। ନିନି ଖାଉଛେ ସେନେ, ତାର୍ ଝିଅ ଠାନେ, ମୁଇଁ ଖାଉଛେଁ ଇନେ। ଆଜ୍ଞା ଯାଇଛନ୍ ସ୍କୁଲ, ସେ ବାବୁ ତ ଗାଧବାର୍ ନିତେ, କାଣା କହେବ, ଖାଉଁ ଏକଲା। ଆଜି ତ ଆମର ହେଇଛେ ହେଟା ଦାଏଲ୍, ବର୍ଷା ପାଗରେ ଦାଏଲ୍, ଶାଗ୍ ଆର୍ ବରି ଭଜା, ଭଜା ବରି ଯେ। ଆମ୍ ଖାଇମି କେଁ ବୋଲଛେଁ ତ ଫିର୍ ବୋଲଛେଁ ଆଜ୍ଞା ନିନ, ଆଜ୍ଞା ଥିଲେ ଖାଇବାକେ ଭଲ୍ ଲାଗ୍ସି। ଆମ୍ ତାକର୍ ଫେଭରାଇଟ୍ କି ନି, ହେଥିର୍ ଲାଗି। ଇ ଲୋକ୍ ପିସେ ଅଧେ ଖାଇବାର୍, ସେ ସବୁ ଖାଏସନ୍, ଭଲ୍ ଲାଗ୍ସି। ସେ ଆମର ଦାଏଲ୍ ପଲେଇଛେ, ବରି ହେନେ ନି ରଖବାର୍। ୟୁନିଫର୍ମ ପିନ୍ଧିକରି ପଲେଇଛେଁ ବାରିଆଡ଼େ। ଆର୍ ଇନେ କାଁ କର୍ମି ଜାନିଛନ୍? ସେ ଗଛ୍ ଜଗାମି ତାର୍ ମାନେ ଆର୍ ଫଟୋ ଛାଡ଼ମି। ଆକ୍ଚୁଆଲି ସେ ବୃହସ୍ପତି ଗଛ୍ ଗୁଟେ ଆମର୍ ଜଗାବାର୍ ଅଛେ ବି, ଜଗେଇଦେମା। ଟିକେ ଟାଇମ୍ ଲାଗି ପେନ୍ କାଣା ମାରବ, ଫେର୍ ତ ଶାଢ଼ୀ ଖୋଲବାର୍ ଅଛେ। ଏ କଲରଟା ମତେ ପୁରା ମସ୍ତ ଲାଗ୍ସି ଆମର ୟୁନିଫର୍ମ ଶାଢ଼ୀର। ଆଶ୍ଚର୍ଯ୍ୟ ହେବାର ଜିନିଷଟେ ଦେଖା। ଖାନା ସବୁ ସରଲା, ଖାନା ପିନା ବେଲେ ଦେଖେନ, ହେଟା ହେଇଥିଲା ଆମର ଦାଇଲ, ମୁଗ ଦାଇଲ, ବରି ପାତଲ ଘଣ୍ଟା ଆର୍ ଆମମା ଆଜ୍ଞା ଆନିଥିଲେ। ବେଲେ ଇଟା ଆଜି ଗୁଟେ ମୁଇଁ ଜିନିଷଟେ ଦେଖାମି ବୋଲି ଭିଡ଼ିଓ ଇଟା ଅନ୍ କଲି, ନାଇଁ ହେଲେ ଏଛେନ୍ ଆର୍ କରବାର୍ ନାଇଁ ଥେନୁ। ବାଥରୁମ୍ ଭିତରେ ଅଛେଁ, ପୁରା କେତେ ଗରମ ଲାଗି ଯାଉଛେ ନି କହନ। ଟାଇମ୍ ପୁରା 10:30 ହେଇଯିବାନ ଭଲିଆ ଲାଗୁଛେ। ମୋର୍ କାମ୍ ତ ହେନ୍ତା, ବାକି ସବୁ ସରିଗଲାନ, ମଜା ଘଷା, ଘର ଦ୍ୱାର ପୁଛା ପୁଛି ବି, ମୁହଁ କାନ୍ ଧୋଇବାର ଅଛି ଟିକେ ଖାଲି। ଏକୁଆଗାର୍ଡର ପାଏନ୍ ଯେନ୍ ମଇଲା ପାଏନ୍ କେତେ ହେଇଛେ ଯେ ଖାଲି, ଫିର୍ ବି ଏକୁଆଗାର୍ଡ ନି ପୁରବାର୍ ତେ। ହେ ମଠିଆରେ ମଠେ ପାଏନ୍ ହେଲା, ନୂଆ ପାଏନ୍ ଛିନଲି କିନି, ନୂଆ ପାଏନ୍ ଛିନଲି ବେଲେ ଇଟା ଏତ୍କି ପାଏନ୍, ଇଟା ୱେଷ୍ଟେଜ୍ ପାଏନ୍, ଖୁରିକିନା ଧୁଇଲି ଟିକେ ଯେ ଏଟା ହେତ୍କି ହେଇଛେ। ବେଲେ ଭାବୁନ୍ କେତେ ପାଏନ୍, ଆମର୍ ପାଏନ୍ କେତେ ପୋକନା ହଉଛେ ଦେଖୁନ୍। ଏକୁଆଗାର୍ଡର ୱେଷ୍ଟେଜ୍ ପାଏନ୍ ହେଟା ଫିର୍ ହେବା ଦେଲେ ବାଲ୍ଟି ନେ ଭଲିଆ ଲାଗୁଛେ ଏନେ। ଦେଖେଇଦେମି, ଯେହେତୁ ଭିଡ଼ିଓଟା ଅନ୍ କରିଛେଁ, ଦେଖେଇଦେମି ବାଲ୍ଟି ନେ ହେବା କେତେ ହେବା ତାଇଲ୍ ଯେ, ଆର୍ ହେ ସୁଇଚ୍ ଯେନ୍ ବନ୍ଦ ହେବା। ବେଲେ ଏନେ ଟୋପେ ପାଏନ୍ ଧରୁନି, ଟୋପେ ହଉଛେ 20-30 ଲିଟର ଖଣ୍ଡେ ନି ହେବା କେଁ, ହେତ୍କି ପାଏନ୍ ୱେଷ୍ଟେଜ୍ ହଉଛେ। ୱେଷ୍ଟେଜ୍ ବେଲେ ବେକାର ହଉଛେ, ଯେନ୍ ବେକାର ପାଏନ୍ ଯେନ୍, ଏକୁଆଗାର୍ଡର ପାଏନ୍ ତ ଗୁଟେ ଆଡ଼େ ପ୍ୟୁରିଫାଏ ହେଇକରି ପଡ଼୍ସି, ଆର୍ ଯେନ୍ ବେକାରିଆ ପାଏନ୍ ଯେନ୍ ନି କେଁ, ହେଟା ଛିନିକରି ପୁରା ଗୁଟେ ଟପ୍ ପାଏନ୍ ଇଟା ହେଇଛେ। କାଣା କରବ ରେ ବା? ଦିନ ଆଜି ଭିଡ଼ିଓ ଟିକେ କରସି ବଏଲି ମନେ ହେଲା ଯେ, ହେନ୍ତା ଆମେ କରସୁଁ, ଗଛ୍ ଗୁଚା ମାନକୁ ଦେସୁଁ, କି ଏନ୍ତା କୁଲରରେ ଭରସୁଁ ହେ ବେକାରିଆ ପାଏନ୍କେ, ହେନ୍ତା ଏକା କରସୁଁ। କିଏ କେନ୍ତା କରସନ୍ କାଣା ଯେ କହେବେ, ଯେନ୍ ମାନେ ଇଟା କରସନ୍ ବେଲେ, ନି ହେଲେ କପଡ଼ା ଲତା ହେଲେ କାଚସି, ମୁଇଁ ଯେନ୍ଟା ହେଲେ କରସି। ଠିକ୍ ଅଛେ ଫ୍ରେଣ୍ଡସ୍, ଆର୍ ହେଟା ଦେଖାମି ତେନ୍, ହେଥିର୍ ଲାଗି ଥୋଉନ୍ ତେ। ମୁହଁ କାନ୍ ଟିକେ ଧୁଇ ଦଉଁ, ପୁରା ଗରମ ଲାଗିଗଲାନ ନି କହନ କେତେ ନି କେତେ। ମଠିଆଥି ମଠେ ପାଏନ୍ ଛିନଲି ଯେ ଏତେ ପାଏନ୍ ତାର୍ ମାନେ ନି ପୁରବାର୍ ତେଲ୍ ଫି ଅଛେ ତେଲ୍ ତାର୍ ମାନେ। ଆର୍ ହେଟା ସରଲା ମୁହଁ କାନ୍ ଧୁଆ ଧୁଇ ବି। ଆର୍ ମୁଇଁ ଆକ୍ଚୁଆଲି ଇଟା ସେ ଆପଣମାନଙ୍କୁ ସେ ପାଏନ୍ ଦେଖାମି ବଏଲି ଆର୍ ରହିଯାଇଛେ। ଏଇଟା କେତେ ହେଲା ବାଲ୍ଟି ନେ, ଏକୁଆଗାର୍ଡ ବି ସୁଇଚ୍ ବି ବନ୍ଦ ହେଲା। ଏଟା ଯେନ୍ ବିଗ୍ ବିଗ୍ ନି ହଉଥିସି କେଁ, ଗ୍ରୀନ୍ କଲର୍ଟା, ତଲର୍ ଗ୍ରୀନ୍ କଲର୍ ଜଣା ନି ପଡ଼ବାର୍ କ୍ୟାମେରାରେ ଭଲ୍ କରି। ହେଟା ବନ୍ଦ ହେଲେ ତାର୍ ମାନେ ଫିଲ୍ଟର ବି ଖୁଲଲା। ବେଲେ ହେଟା ପାଏନ୍ କେତେ ହେଇଛେ ଦେଖେଇ ଦଉଛେଁ। ସେଟା ତ ଟପ୍ରେ ହେଟା ହେତ୍କି ହେଇଥିଲା ପାଏନ୍। ମହଙ୍ଗା ଜାଗାନେ ଏକୁଆଗାର୍ଡ ଲଗେଇଥାଉନ, ପାଏନ୍ ମହଙ୍ଗା ଜାଗାନେ ଏକୁଆଗାର୍ଡ ଲଗେଇଥାଉ, କେତେ ପାଏନ୍ ୱେଷ୍ଟେଜ୍ ହଉଛେ ଯେ ନି କହନ। ବ୍ଲଗ୍ ଭିଡ଼ିଓ ଏତ୍କି ନ, ଆଶା କରୁଛେଁ ଭିଡ଼ିଓ ଭଲ୍ ଲାଗ୍ବା। କାମ୍ ସରୁ ସରୁ କେ ପୁରା 11 ବାଧ୍ୟ ବାଜୁଛେ, 11 ବାଜବାରଟା ଏଖା ସିଓର, ସବୁ କାମ୍ ସରୁ ସରୁ କେ। କାଲକେ ଫିର୍ ଅଛେ GPLF meeting, ହେଟା ଲେଖା ଲୁଖି କରି ଦଉଥିଲି ବହୁତ। ଇବା ନଡ଼ିଆ ପ୍ରସାଦ ଏଇଟା ଦେଇଥିଲି ନାନୀ ଛୁଆମାନଙ୍କୁ। ଇନେ ରଖିଦେମି ବେଲେ ତ ପୁରା ଚାଟି ହେଇଯିବେ ନି କହନ ସଂସାର ବାହାର। ଏଥିର୍ ଉପରେ ରଖି ଦେଖେଁ କେନ୍ତା ହେବେ ଯେ। ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର୍ ବ୍ଲଗ୍ ଭିଡ଼ିଓ ଏତ୍କି ନ। ଆଶା କରୁଛେଁ ଭିଡ଼ିଓଟା ଭଲ୍ ଲାଗ୍ବା। ଭଲ୍ ଲାଗଲେ ଚ୍ୟାନେଲ୍ରେ ଯିଏ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରବେ ଆଉ କାଣା ଲାଇକ୍ ଟେ କରବେ। ରହୁଛେଁ ଫ୍ରେଣ୍ଡସ୍, ବାଏ ବାଏ, ଗୁଡ୍ ନାଇଟ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର୍ ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍କେ ଟିକେ ଟିକେ ଦେଖୁଥିବେ, ସପୋର୍ଟ ଟିକେ ଟିକେ କରୁଥିବେ। ଆର୍ ଗୁଟେ ଜିନିଷ୍ ଚାଟି ଦେଖୁନ୍ ଇଟା। ଇଆଡ଼ୁ ଗୁଟେ ଧାର୍, ଇଆଡ଼ୁ ଗୁଟେ ଧାର୍। ଏଟା ମୁଗଫୁଲି ବାଲ୍ଟି ରଖିଛେଁ, ବାକି ହେନକେ ଯିଉଛନ୍ କି କେନକେ ଯେ ଇଆଡ଼ୁ ତ ଜଣା ନି ପଡ଼ବାର୍। ସେ ତରା ଆଡ଼ୁ ସମୁଥିବେ ବେଲେ ସମୁଥିବେ। କେନେ ରଖ୍ମି, କାଣା କର୍ମି ଯେ କିଏ ଜାନେ, ମୋର୍ ମୁଡ୍ ପୁରା କାମ୍ ନି ଦେବାର୍ ନାଇଁ। ମୁଗଫୁଲି ଦୁରା ରଖ୍ଲି କାଁ କରି, ଚାଟି ହଉଛନ୍ କାଁ କରି।